ତ ଆଜି ଆମେ ପଢ଼ମା କ୍ଲାସ 6ର ଗୁଟେ ପୋଏମଟେ ଅଛେ, ଲେସନ 3ର, ଅ ନେଲ୍। ତ ନେଲ୍ ବେଲେ କାଣା? କଣ୍ଟା, ଖିଲା, ଠିକ ଅଛେ, ଖିଲା। ନେଲ୍ ବେଲେ କାଣା? ଖିଲା। ତ ଆମେ ପହଲା ପୋଏମକେ ଭଲ କରି ରିଡ୍ କରମା, ବୁଝମା, ତାରପରେ ଆମେ ତାର କ୍ୱେଶ୍ଚନ ଆନ୍ସର କରମା। ତ ପହଲା ପଢ଼ମୁ ଓ ବୁଝମା ଏଇଟା କାଣା ହେଇଛେ। For want of a nail, the shoe was lost. For want of a shoe, the horse was lost. For want of a horse, the rider was lost. For want of a rider, the battle was lost. For want of a battle, the kingdom was lost. And all of the want of a horse shoe nail. ତ ଏଇଟା କାଣା କହିଛେ, ଏଇଟା ଗୁଟେ ଗପ ମୁଇଁ ତାର ମୁଇଁ ତମକୁ ବୁଝେଇ ଦେବାର୍ ଲାଗି ଚାହିଁମି। ହର୍ସ ସୁ ବେଲେ ହଉଛେ ଘୋଡ଼ା ନାଲ, ହେଲା, ଆଉ ନେଲ୍ ବେଲେ କଣ୍ଟା, ହେଲା। ଘୋଡ଼ା ନାଲ ବେଲେ କାଣା ଏ, ଗୁଟେ ଲୁହାର ଗୁଟେ ଥିସି ଖୁପଲି ମେତାନ, ଯେନ୍ଟା କି ଘୋଡ଼ା ତାର ପାହାରେ ନଖ ନାଇଁ ସରବା ବୋଲି ସେଟାକେ ପିନ୍ଧା ଯାଏସି। ତ ସେଟାକେ ଗୁଟେ କଣ୍ଟା ଖିଲା ଦ୍ୱାରା କାଣା କରସି, ପିଟି କରି ସେଟାକେ ସେନୁ ଲଟକା ଯାଏସି। ତାର ମାନେ ଆମେ ଯେନ୍ତା ଗୁଡେ ଆମର୍ ଗୋଡ଼କେ କିଛି କ୍ଷତି ନାଇଁ ହେବା, କିଛି କଣ୍ଟା କୁଟି ନାଇଁ ମାରି ନେବା ବୋଲି ଚପଲ, ବୁଟ ଲଗାସୁଁ। ତ ସେ ଘୋଡ଼ା ନାଲ କାଣେ, ଘୋଡ଼ାର ବୁଟ ଏ, ତାର ମାନେ ବୁଟ ଏ, ସେମାନେ ମାରବା ସେ ଘୋଡ଼ା, ତ ତାର ଯେତେବେଲେ ଦୌଡ଼ିବା, ତା ମାନେ କିଛି ମାରି ନେଲେ ତାକେ କଷ୍ଟ ନାଇଁ ହେବା, ଆଉ ତାର ନଖ ଯେନ୍ ଅଛି ସେଟା ସରି ନାଇଁ ଯିବା କି ଭାଙ୍ଗି ନାଇଁ ଯିବା, ତାହାକେ କଷ୍ଟ ନାଇଁ ହେବାର ବୋଲି କରି କାଣା ତାର ଗୁଡେ ଲଗା ଯାଏସି? ଘୋଡ଼ା ନାଲ, ହେଲା। ନାଲ ବେଲେ କାଣା? ଘୋଡ଼ା ନାଲ। ତ ଇନୁ ଲେଖା ହେଇଛି ସୁ ନେଲ୍ ବେଲେ କାଣା ହଉଛି? ଘୋଡ଼ା ନେଲ୍। ସୁ ନେଲ୍ ବେଲେ ଘୋଡ଼ାର ସେ ନେଲ୍, ନାଲ, ହେଲା। ତ ଗୁଟେ କଣ୍ଟା ସେଠୁ କାଣା କରାହେସି, ସେ ଘୋଡ଼ା ନାଲରେ କଣ୍ଟା ପିଟି କରି ଫିକ୍ସ କରାହେସି। ଯଦି ଧର ସେ କଣ୍ଟାଟା ପଡିଗଲା, ତ କାଣା ହେବା? କଣ୍ଟା ଯଦି ହିଟିଗଲା ବେଲେ କାଣା ହେବା? ତାର ଘୋଡ଼ା ନାଲ ବି ପଡିଯିବା, ହଜିଯିବା। ଯେତେବେଲେ ସେ ଘୋଡ଼ା ନାଲ ହଜିଯିବା, ସେ ଘୋଡ଼ା କାଣା କରବା? ଘୋଡ଼ା ବେକାର ହେଇଯିବା। ଘୋଡ଼ା ବେକାର ହେବା କି ନି? ତାର ଗୁଡେ ସେଟା ନେଲ୍ ଲାଗଲେ ତାର କ୍ଷତି ହେବା କି ନି? ତାର ଗୋଡ଼ର ନଖ ସରବା, ତାହାକେ କଷ୍ଟ ହେବା। ଯେତେବେଲେ ସେ ଘୋଡ଼ା ବେକାର ହେଇଯିବା, ରାଇଡର କାଁ କରବା ସେ ଘୋଡ଼ାକେ ଚଲେଇ କରି? ରାଇଡର ବେଲେ ଯିଏ ଘୋଡ଼ା ଚାଲକ। ରାଇଡର ବେଲେ କିଏ? ଘୋଡ଼ା ଚାଲକ, ଯିଏ ଘୋଡ଼ାକେ ଦୌଡ଼ାବା ବସି କରି ତାର ଉପରେ। ତ ସେ ଘୋଡ଼ା ଚାଲକର କିଛି କାମ ନାଇଁ, ତାପରେ ସେ ବି ବେକାର ହେଇଗଲା। ତାପରେ for want of a rider, the battle was lost. ତାପରେ ରାଇଡର, ସେ ଘୋଡ଼ା ଚାଲକ ମାନେ ନାଇଁ ଗଲେ ବେଟେଲ, ଯୁଦ୍ଧ କେନ୍ତା କରି ହେବା? ଆଘ କାଣା କରୁଥିଲେ? ଯୁଦ୍ଧ କରୁଥିଲେ, ଘୋଡ଼ା ମାନକୁ ବସି କରି ରାଜା ମାନେ ଯୁଦ୍ଧ କରବାର କେ ଯାଉଥିଲେ ଘୋଡ଼ା ମାନକୁ। ଯେତେବେଲେ ସେ ନେଲ୍ ତାର ହଜିଗଲା ଧର, ତାପରେ ତାର ହର୍ସ ସୁ ନେଲ୍ ବି ହଜିଗଲା, ଘୋଡ଼ା ନାଲ ବି ହଜିଗଲା। ଘୋଡ଼ା ନାଲ ହଜିଗଲା ପରେ ତାପରେ ସେ ବେକାର ହେଇଗଲା। କିଏ? ଘୋଡ଼ାଟା ବେକାର ହେଇଯିବା। ଘୋଡ଼ା ବେକାର ହେଇଗଲେ ସେ ଘୋଡ଼ା ରାଇଡର କାଁ କରବା? ଆଉ କେନ୍ ଘୋଡ଼ାକେ ଚଲାବା, ତାର ଘୋଡ଼ା ଯଦି ବେକାର ହେଇଗଲା ବେଲେ? ତାପରେ ସେ ଯଦି ଯୁଦ୍ଧ ନିକେ ନେ ଯାଏ, ତାପରେ ତ ଯୁଦ୍ଧ କାଣା ହେଇଯିବା? ଯୁଦ୍ଧ ବି ଆମର ବେଟେଲ ବି ଲଷ୍ଟ। ବେଟେଲ ବେଲେ ହଉଛି ଯୁଦ୍ଧ, ଯୁଦ୍ଧ ବି ସେଟା ହାରିଯିବେ, ହେଲା। For want of a battle, the kingdom was lost. ଯେତେବେଲେ ଆଘ କାଣା ହଉଥିଲା, ଯୁଦ୍ଧରେ ହାରିଗଲେ ଗୁଟେ ରାଜ୍ୟ ସେମାନଙ୍କୁ ଦେଇ ନଉଥିଲେ, ଯେନ୍ ମାନଙ୍କନୁ ପରାସ୍ତ ହଉଥିଲେ। ଧର ମାର ଲଢିଲେ ଦୁଇଟା ରାଜା, ଯିଏ ହାରିଗଲା ସେ କାଣା କରୁଥିଲା? ତାର ଗୁଟେ ରାଜ୍ୟ, ରାଜତ୍ୱ, ତାର ପୁରା ରାଜ୍ୟ କାହାକେ ଦେଇ ନଉଥିଲା? ସମର୍ପଣ କରି ନଉଥିଲା ଅଲଗା ରାଜାକେ। ତ ସେ ବେଟେଲ ଯେତେବେଲେ ଯୁଦ୍ଧ ହାରିଗଲେ କାଣା ହେବା? ସେ ପୁରା ତାର ରାଜ୍ୟ ଆଉ ଜଣେ କେ ଦେଇନେଲା, ସେ ଯିଏ ଜିତିଛେ ଦେଇନେଲା। ତାପରେ and all for the want of a horse nail. ଇ ସବୁ କାହାର ଲାଗି ହେଇଛେ? ଗୁଟେ କଣ୍ଟାର ଲାଗି ହେଇଛେ। କାହାର ଲାଗି ହେଇଛେ? ଗୁଟେ ଖିଲାର ଲାଗି ହେଇଛେ। ବୁଝି ହେଲା? କାଣା ହେଲା ଦେଖ, ଯଦି ଖିଲା ପିଟା ହେଇକରି ତାର ଘୋଡ଼ା ନାଲ କେ ଆମେ ଠିକ କରସୁଁ, ତାର ଗୋଡ଼ କେ କିଛି କ୍ଷତି ନାଇଁ ହେବା, ବୁଟ ପିନ୍ଧାସୁଁ ଆମେ ତାହାକେ, କି ନଖ ନାଇଁ ସରବା ଭାଙ୍ଗି କରି ତାହାକେ କଷ୍ଟ ନାଇଁ ହେବା ବୋଲି। ଆଉ ଯେତେବେଲେ ଆମେ ତ ଆମର ସୁରକ୍ଷା ସବୁ କରସୁଁ, ତ ଆମେ ପଶୁ ମାନଙ୍କୁ ବି ସୁରକ୍ଷା ଦେବାର କଥା। ହେନ୍ତା ନି ଯେ ଖାଲି ଘୋଡ଼ାକେ ସୁରକ୍ଷା ଦେବ ତୁମେ, ଗାଈ ଗୋରୁ ଯାହାକି ବି ଅଛେ, ଏଇ ଥଣ୍ଡା ମାସେ ଟିକେ ଟିକେ କାଣା ଉଢ଼ାବାର କଥା ବି, ହେଲା। ତ ସମକିରର ସେବା କରବାର କଥା। ତ ଘୋଡ଼ାର ସେ ନେଲ୍ ଯଦି ଧର ହଜିଗଲା, ଘୋଡ଼ା ନାଲ ହଜିଗଲା, ଘୋଡ଼ା ନାଲ ହଜିଗଲା ପରେ ଘୋଡ଼ା ବେକାର ହେଇଗଲା। ଘୋଡ଼ା ବେକାର ହେଇଗଲା ପରେ ତାର ଯେ ଘୋଡ଼ା ଚାଲକ ଅଛେ, ରାଇଡର, ସେ କାଁ କରବା? କେନ୍ ଘୋଡ଼ା ଚଲାବା? ତାପରେ ଯୁଦ୍ଧ ନିକେ ଯାଇ ନାଇଁ ପାରେ, କମ ଯୋଦ୍ଧା ଯିବେ ବେଲେ ଯୁଦ୍ଧ ତ ହାରବେ ହିଁ ହାରବେ। ଯୁଦ୍ଧ ଯେତେବେଲେ ହାରବେ କାଣା ହେବେ? ଗୁଟେ ରାଜ୍ୟ ସେ ଅଲଗା ଲୋକକୁ ଦେବାର କେ ପଡବା। ରାଜ୍ୟ ଦେଇନେଲା ପରେ ରାଜ୍ୟ ତ ଯେନ୍ ହାରିଗଲେ, ରାଜା ଯେନ୍ ଯୁଦ୍ଧ ହାରଲି, କାହାର ଲାଗି ବୋଲି ହାରଲି? ତ ସେ ଗୁଟେ କଣ୍ଟାର ଲାଗି ବୋଲି ହାରଲି, ସେ ନେଲ୍ ର ଲାଗି ବୋଲି ହାରଲି। ତ ଇତାର ତାର ନାଁ କାଣା ଅଛି? ଅ ନେଲ୍। ସବୁ କାହାର ଲାଗି ବୋଲି ହେଲା? ଗୁଟେ କଣ୍ଟାର ଲାଗି ବୋଲି ହେଲା। ବୁଝିଲ? ସେ ଯୁଦ୍ଧରେ କାଣା ହେଲି କହ? ସେ ଘୋଡ଼ା ଦୌଡ଼ି ପାରବା କେ? ଯେତେବେଲେ ସେ କଣ୍ଟା ଆଉ ତାର, କାଣା ବସନ୍ କି ଘୋଡ଼ା ନାଲ, ସେ ଘୋଡ଼ା ନାଲ ଯେତେବେଲେ ହେଟିଯିବା, ତାହାକେ କଷ୍ଟ ହେବା, ସେ ଦୌଡ଼ି ପାରବା କେ ଜୋରରେ? ଦୌଡ଼ି ଯେତେବେଲେ ନାଇଁ ପାରଲେ ସେ ରାଜା କାଣା କରବେ? ଯୁଦ୍ଧ କରି ପାରବେ କେ ସେ ଘୋଡ଼ାକେ ନେଇକରି? ଯୁଦ୍ଧ କରି ନାଇଁ ପାରନ୍। ତାପରେ ଯୁଦ୍ଧ ହାରିଗଲେ। ବୁଝି ହଉଛେ ତ? କାହାର ଲାଗି ବୋଲି ସବୁ ହେଲା? ଗୁଟେ ନେଲ୍ ର ଲାଗି ବୋଲି ହେଲା। ତ ଆମେ ଇହାନି କାଣା କର୍ମା? ତାର କ୍ୱେଶ୍ଚନ ଆନ୍ସର କରମା, ଠିକ ଅଛେ? ତ ଆମେ କିଛି ମିନିଂଟା ଲେଖିଦଉଁ, ତାରପରେ କ୍ୱେଶ୍ଚନ ଆନ୍ସର କରମା। ମୁଇଁ ଆଜି ମିନିଂ ନାଇଁ ଲେଖିନ। ତ ମିନିଂ ପହେଲା ଲେଖମା, ୱାଣ୍ଟ ଅଫ ବେଲେ ଅଭାବ, ହେଲା। ୱାଣ୍ଟ ଅଫ ବେଲେ ଅଭାବ। ନେଲ୍ ବେଲେ ହଉଛି କଣ୍ଟା। ନେଲ୍ ବେଲେ ହଉଛି କଣ୍ଟା। ତାପରେ ହଉଛି ସୁ। ସୁ ବେଲେ ତ ଆମେ ଜାନିଛୁ, ଯେନ୍ ପିନ୍ଧସୁ ଘୋଡ଼ାର ପାଦରେ, ଘୋଡ଼ା ନାଲ ତାର ମାନେ। ଘୋଡ଼ା ନାଲ ବେଲେ ପାଦରେ ସେଟା ଲଗାସନ୍, ହେଲା। ଘୋଡ଼ା ନାଲ, ଇନୁ ଘୋଡ଼ା ନାଲ, ହେନ୍ତା ନାଇଁ ହୁଏ କି ସୁ ବେଲେ ସବୁବେଲେ ଗୁଟେ ପ୍ରକାର ଅର୍ଥ ହେବା। ଇ ଜାଗାରେ ସୁ ବେଲେ ହଉଛେ ସେ ଘୋଡ଼ା ନାଲ, ହେଲା। ରାଇଡର ବେଲେ କାଣା? ରାଇଡର ବେଲେ ଯେ ଘୋଡ଼ାରେ ବସବା, ଅଶ୍ୱାରୋହୀ। ଘୋଡ଼ା ଚାଲକ, ଆମେ ଏନ୍ତା ବି ଲେଖି ପାରମା, ଘୋଡ଼ା ଚାଲକ। ତ ଇନୁ କାଣା ବୁଝଲା? ତ ରାଜାର ଘୋଡ଼ାର କଣ୍ଟା ହଜିଗଲା, ଘୋଡ଼ା ନାଲ ହଜିଗଲା, ଘୋଡ଼ା ବେକାର ହେଇଗଲା, ସେ ଯୁଦ୍ଧ କରି ନାଇଁ ପାରଲା, ଦୌଡ଼ି ନାଇଁ ପାରଲା, ହାରିଗଲା ରଜା। ହେଲା, ହେନ୍ତା ତ ବୁଝମା ଆମେ। ବେଟେଲ ବେଲେ କାଣା? ବେଟେଲ ବେଲେ ଯୁଦ୍ଧ। ବେଟେଲ ବେଲେ କାଣା? ଯୁଦ୍ଧ। ଲଷ୍ଟ ବେଲେ ହଜିଗଲା। କିଙ୍ଗଡମ ବେଲେ ରାଜ୍ୟ। କିଙ୍ଗ ବେଲେ ରାଜା। କିଙ୍ଗ ଯେନୁ ରହେସି କିଙ୍ଗଡମ, ତାର ରାଜ୍ୟ। ହର୍ସ ବେଲେ ଘୋଡ଼ା। ଠିକ ଅଛେ, ତ ଇଟା ହଉଛେ ତାର କାଣା କିଛିଟା ମିନିଂ। ତ I hope ତୁମେ ମାନେ ସମସ୍ତେ ଭଲସେ ବୁଝି ଯାଇଥିବ। ମୁଇଁ ଜାଣା ବୁଝାଲି, ରାଜା କାଁ କରି ଯୁଦ୍ଧ ହାରଲେ ଯେ ତାଙ୍କର ଘୋଡ଼ା, ଜିମ୍ମେଦାର କିଏ? ଘୋଡ଼ାର ନାଲ, ହେଲା। ଘୋଡ଼ା ବି ନାଇଁ ସେ ବିଚରା, ଘୋଡ଼ାର ନାଲ ତାର ଜିମ୍ମେଦାର। ସେ ତାର ନାଲ ଖିଲା ହିଟି ଗଲା, କଣ୍ଟା, ଘୋଡ଼ା ନାଲ ଉଡ଼ିଗଲା କେନୁ। ତାପରେ ସେ ବିଚରାକେ ଦୌଡ଼ିବା ବେଲେ ନାଇଁ ଚିଏ କେଁ, ତାର ଯୁଦ୍ଧ କାଣା ଦିନେ ହଉଥିଲା? ପୁରା ବହୁତ ଦିନ ଧରିକରି ଯୁଦ୍ଧ ହଉଥିଲା। ତ ରାଜା କାଣା ହେଇଗଲେ, ଆର ରାଜ୍ୟର ରାଜା ତାର ପେକେ ଦେଇନେଲା ଖଣ୍ଡା, ତଲବାର ବୋ ତଲବାର, କହିଲା କି ତୁଇ ହାରଲୁ, ମୁଡ଼ିଆ ମାର। ତ ସେ ଦେଇନେଲା ତାର ରାଜ୍ୟ। ତ ସବୁ କାହାର ଲାଗି ହେଲା? ଗୁଟେ ନେଲର ଲାଗି ବୋଲି ହେଲା। ବୁଝି ପାରୁଛ? ତ ଆମେ କ୍ୱେଶ୍ଚନ ଆନ୍ସର କରମା। ତ ଇଟା ଏତ୍କି ଏ ତାର ମିନିଂ, ଭଲସେ ପଢବ, ଲେଖିନିଅ। ଆଉ ଇହାନି ଆମେ କ୍ୱେଶ୍ଚନ ଆନ୍ସର କରମା, ଠିକ ଅଛେ? ତ ଆମେ ଇହାନି କ୍ୱେଶ୍ଚନ ଆନ୍ସର କରମା, ଯାହାର କି ମୁଇଁ କ୍ୱେଶ୍ଚନ ଇନୁ ଲେଖି ଦେଇଛେଁ। ତ କାଣା କହିଛେ first question, where was the shoe lost? ସୁ କାହାକୁ ଲଷ୍ଟ ହେଇଗଲା, ହଜିଗଲା ତାର ମାନେ। ତ ଆମେ ଲେଖମା, the shoe was lost for the want of a nail. କାହାର ଲାଗି? ଗୁଟେ ନେଲ୍। ଘୋଡ଼ା ନାଲଟା କାଁ କରି ହଜିଗଲା? ଗୁଟେ ନେଲ୍, ନେଲ୍ ବେଲେ ସେ ଖିଲାଟା ହିଟି ଗଲା ବୋଲି। Why was the horse lost? ହର୍ସ କେନ୍ତା କରି ହଜିଗଲା? ତ ହର୍ସ କାଣା ହଜାଲା? The horse was lost for the want of a shoe. ଘୋଡ଼ା ନାଲ, ହେଲା। କାଁ କରି ଘୋଡ଼ା ନାଲଟା ତାର ହଜିଗଲା ବୋଲି ସେ ବେକାର ହେଇଗଲା। ତ ଘୋଡ଼ା କାଁ କରି ବେକାର ହେଇଗଲା? ତାର ସେ ଘୋଡ଼ା ନାଲଟା ହଜିଗଲା ବେଲେ ସେ ଘୋଡ଼ା ବେକାର ହେଇଗଲା। Where was the rider lost? Rider କାଁ କରି ଲଷ୍ଟ ହେଇଗଲା? The rider was lost for the want of a horse. ହର୍ସ ବିନା ରାଇଡର କାଁ କରବା? ଅଶ୍ୱାରୋହୀ ଜଣକ ତାର ପାଖେ ଘୋଡ଼ା ନଥିଲେ ସେ କାଁ କି ଦୌଡ଼ାବା? ବୁଝିପାରୁଛ? ତାପରେ where was the battle lost? Battle କାଁ କରି ହାରିଗଲା? ଯୁଦ୍ଧ କାଁ କରି ହାରିଗଲା? ତ the battle was lost for the want of a rider. Rider ବିନା ସେ ଯୁଦ୍ଧ କାଣା ହେଇଯିବା? ସେ ହାରିଗଲା ଯୁଦ୍ଧଟା। ବୁଝିପାରୁଛ? ଦେଖ, where was the shoe lost? ସୁ କାଁ କରି ହଜିଗଲା? ନେଲ୍। ଫର ୱାଣ୍ଟ, ଗୁଟେ ନେଲର ଅଭାବରେ ସୁଟା ଆମର କାଣା ହେଇଗଲା? ଲଷ୍ଟ ହେଇଗଲା। ତ ହର୍ସ କାଁ କରି ଲଷ୍ଟ ହେଲା? For want of a shoe. ତାର ଘୁଡ଼ା ନାଲଟା ହଜିଗଲା, ହେଥିର୍ ଲାଗି ବେକାର ହେଇଗଲା ଆମର ଘୁଡ଼ା। ତାପରେ ରାଇଡର କାଁ କରି ବେକାର ହେଇଗଲା ବେଲେ ରାଇଡର କାଁ, କେନ୍ତା ରାଇଡରର କିଛି ମହତ୍ୱ ହିଁ ନାଇଁ ରହେ ଘୁଡ଼ା ନାଇଁ ରହିଲେ। For want of a horse, horse ନାଇଁ ରହିଲେ ରାଇଡର ଜଣକ କାଣା କରବା, କେନ୍ତି ଚଢବା, ଯୁଦ୍ଧ କରବା? ତ ବ୍ୟାଟେଲ କାଁ ଲଷ୍ଟ ହେଲା, ୱାଣ୍ଟ ଅଫ ଏ ରାଇଡର। ଯଦି ଘୋଡ଼ା ଚାଳକ ନାଇନ, ଘୋଡ଼ାର ତ ଏତେ ଅଭାବ ହେଲାନ, ସେ ଘୋଡ଼ା କେନ୍ତା କରି ଚଲାବା? ହେଲା, ତ ତାର ଘୋଡ଼ା ବି ଅର୍ଥହୀନ ହେଇଗଲା, ସେ ରାଇଡର ବି ଅର୍ଥହୀନ ହେଇଗଲା, ତ ବ୍ୟାଟେଲଟା କାଣା ହେଇଗଲା? ହାରିଗଲେ। ବୁଝି ହଉଛେ? ତ ନେକ୍ସଟ ଆମେ 5 ଆଉ 6 ନମ୍ବର ଅଛେ, ଯେନ୍ଟା କି କରିନମା, ଠିକ ଅଛେ? ତ ଆମେ ଏହାନି 5 ଆଉ 6 ଦୁଇଟା ନମ୍ବର ଅଛେ, କର୍ମା। Why was the kingdom lost? କାଁ କରି ରାଜ୍ୟ ହରାବାର କେ ପଡିଲା? ହେଲା, ରାଜ୍ୟ କାଁ କରି ହରାବାର କେ ପଡିଲା? ତ ଦ କିଙ୍ଗଡମ ୱାଜ, ଆନ୍ସର କାଣା ହେବା? The kingdom was lost for the want of a battle. ଯୁଦ୍ଧ, ୱାଣ୍ଟ ଅଫ ଏ, ଯୁଦ୍ଧର ଅଭାବର ଲାଗି ଯୁଦ୍ଧରେ ହାରଲେ ସେମାନେ, ହେଲା। Mark the order of name. Shoe, horse, ଇଟା ଦିଆ ହେଇଛେ, shoe, horse, etcetera. Is the order from the less important to more important things or from the more important? ତ ଇ ଯେନ୍ ଅର୍ଡରରେ ଲେଖା ହେଇଛେ ନେଲ୍, ସୁ, ହର୍ସ, ମାନେ କାଣା କେ ଇମ୍ପୋର୍ଟାଣ୍ଟ କରୁଛନ୍? ଲେସ୍ ଇମ୍ପୋର୍ଟାଣ୍ଟ, କମ୍ ଇମ୍ପୋର୍ଟାଣ୍ଟ ନୁ ବଡ ଇମ୍ପୋର୍ଟାଣ୍ଟ ନିକେ ଯାଉଛନ୍ କି ବହୁତ ଇମ୍ପୋର୍ଟାଣ୍ଟ ନୁ କମ୍ ଇମ୍ପୋର୍ଟାଣ୍ଟ ନିକେ, ସେ ଉର୍ଦ୍ଧ୍ୱକ୍ରମ, ଅଧଃକ୍ରମ ଯେନ୍ତା କରସୁଁ ହେନ୍ତା କୁହାହେଇଛେ। ତ ନେଲ୍ ବେଲେ, ନେଲ୍ କାଣା ଗୁଟେ ଆମର ଲେସ୍ ଇମ୍ପୋର୍ଟାଣ୍ଟ ନୁ ମୋର ଇମ୍ପୋର୍ଟାଣ୍ଟ ଜିନିଷ ମାନଙ୍କର ନିକେ ଯାଉଛେ। ବୁଝିହେଲା? ତ ଆମେ ଲେଖମା, the order of nail, shoes, shoe, horse, etc. is from the less important to more important things. ବୁଝିହେଲା? ତ ଆମର 5 ଓ 6 କମ୍ପ୍ଲିଟ ହେଲା।